ରାଧେ ରାଧେ। ଆଜ୍ ମୁଇଁ ତମକେ ମାନକେ ସମସ୍ତଙ୍କେ ରାଉରକେଲାକେ ବୁଲାବି। ସମସ୍ତେ ରାଉରକେଲା ଆସିଛନ୍, ବହୁତ ଲୋକ୍ ଆସିଛନ୍। ଯେନ୍ ମାନେ ବସ୍ ବାଟେ ଆଏସନ୍, ହକି ଛକ୍ ଜାନବେ କି ବସ୍ ଷ୍ଟାଣ୍ଡ ଜାନବେ, ଉତରବେ, କାହିଁ ଯିବେ କି କେନେ କାମ କରବେ। ଇ ଭିଡିଓ ଥି ଗୁଟେ କି ଦୁଇଟା ଭିଡିଓ ଆସିପାରେ। ଇଥି ମୁଇଁ ring road, back side ring road କେନ୍ତା ଅଛି କାଣା, ମୁଇଁ ବହୁତ ଭଲସେ ଦେଖାବି। ଭିଡିଓ ଯଦି ପସନ୍ଦ ଆଏବା, ଲାଇକ୍ ପକ୍କା କରବ। ଏନ୍ତା ଭିଡିଓ ଆଉ ଦେଖବାର୍ ଲାଗି ସବସ୍କ୍ରାଇବ୍ କରବ। ଧନ୍ୟବାଦ। ଇଟା ହଉଛେ ଯେନ୍ ବାଟେ ଏଖେନ୍ ଯାଉଛେ, ସେଟା ହଉଛେ ବ୍ରାହ୍ମଣୀ ବିଚ୍। ଭୁଜନି ପାଖେ ଦେଖ, ନୂଆ ବ୍ରିଜ୍ ଯେନ୍ଟା ବନିଛେ, ହେଟା ଅଛେ। ଆଉ ଡେବ୍ରି ପାଖେ ଇ ଆମର ଯେନ୍ ରେଲୱେ ବ୍ରିଜ୍ ଅଛେ, ସେଟା ଅଛେ। ଇ ବ୍ରାହ୍ମଣୀ ବ୍ରିଜ୍ ନା ପୁରା ଖରାପ ହେଇଯାଇଥାଏ, ପୁରା ନିହାତି ଖରାପ। ଇଟାକେ ଅକ୍ଟୋବର ମାସନୁ ବନା ହେଲା ଯେ ଇ ନଭେମ୍ବର ଲାଷ୍ଟ ଲାଷ୍ଟଟା ବନେ ସରିଛେ। ବ୍ରାହ୍ମଣୀ ବ୍ରିଜ୍ ପାର ହେସି କାଣା ହେସି, ଆମର ପାନପୋଷ ଛକ୍। ସାନ୍ ଥିଲା ବେଲେ ପାନପୋଷ ଛକ୍ ତ ଆମେ ନି ଜାନିଥାଇ, ବାକି ମହାତ୍ମା ଗାନ୍ଧୀ ଆଉ ତାର୍ ତିନିଟା ବନ୍ଦର ବାଲା ଯେନ୍ ଛକ୍, ତିନିଟା ମାକଡ଼ ବାଲା ଛକ୍ ସମସ୍ତେ ଜାନୁଥିଲେ। ଏଖେନ୍ ଇଟା ଦେଖ, ତମେ ଯଦି ସିଧା ଦେଖବ ହେଲେ ଇଟା ଯିବା ସିଭିଲ ଟାଉନସିପ୍। ଆଉ ଇ ଗୋଲର ତିନି ଆଡ଼େ ବନ୍ଦର ଥାଏ। ଏଖେନ୍ ଖାଲି ଗୁଟେ ସାଇଡ୍ ଦେଖ, ତିନିଟା ବନ୍ଦର ଏଖେନ୍ ବନା ହେଇଛେ। ଆମେ ସିଧା ନି ଯାଇକିରି ବ୍ରାହ୍ମଣୀ ବ୍ରିଜ୍ ନୁ ଆମେ ଭୁଜନି ପାଖେ ଯେନ୍ ରାସ୍ତା ଯାଇଛେ, ସେ ରାସ୍ତାକେ ଯିମା। କାଁ ହେଲା ଯେ କି ଇନେ ଏଖେନ୍ ହକି ଛକ୍ ଆସବାର୍ ଲାଗି ଅଛେ। ହକିର ୱାର୍ଲଡ କପ୍ ହେବା ଆଉ ହକି ଛକ୍କେ ନି ଦେଖମା, ଏନ୍ତା ତ ହେଇ ହିଁ ନି ପାରେ। ଚଲ, ହକି ଛକ୍ ତମକେ ମାନକେ ଦେଖାବି। ଯଦି ଲୋକ୍ ଗୁଟେ ଏ ରାସ୍ତା ଥି ଅଗଷ୍ଟ ମାସ ଆସବା ଆଉ ଏଖେନ୍ ଭିଡିଓକେ ଦେଖବା ବୋଲେ ତାକେ ବିଶ୍ୱାସ ନି ଲାଗେ କି ଇଟା ହକି ଛକ୍ ଯିବାର ରାସ୍ତା ଏ। ଆମେ ଆଜାଦି କା ଅମୃତ ମହୋତ୍ସବର ବ୍ୟାନର ସାଙ୍ଗେ ସାଙ୍ଗେ ଦେଖବାର୍ ଲାଗି ପାଏମା ବିଜୁ ପଟ୍ଟନାୟକ ଇନଡୋର ଷ୍ଟାଡିୟମ। ଲୋକମାନେ କାଣା କଲେଜ ଭାବୁଥିବେ, ବାକି ଇଟା ହେଲା ବିଜୁ ପଟ୍ଟନାୟକର ଗଭର୍ନମେଣ୍ଟର ଇନଡୋର ଷ୍ଟାଡିୟମ। ଭୁଜନି ଆଡ଼େ ଇନଡୋର ଷ୍ଟାଡିୟମ ଆଉ ଡେବ୍ରି ପାଖେ ଦେଖ, ହକି ପ୍ଲେୟାର ମାନେ ଦୌଡ଼ୁଛନ୍ ର ଷ୍ଟାଚୁ ବନା ହେଇଛେ। ଆମର ହକି ଛକ୍କେ ଦୁହି ସାଇଡ୍ ଗୁଟେ ପିଲା ଆଉ ଗୁଟେ ଟୁକେଲ ହକି ଖେଲୁଛନ୍ ଦେଖା ହେଇଛେ, ବଡ଼ ବଡ଼ ଷ୍ଟାଚୁ ବନା ହେଇଛେ। ହକି ଛକ୍ର ଯେନ୍ ମେନ୍ ସିମ୍ବଲ ଥିଲା, ଯେନ୍ ପଥର ତମେ ଦେଖୁଛ, ଇ ପଥରଟାକେ ଫିକି ନି ଦେଇକିରି ସାଇଡ୍ ଆଡ଼େ ସେଟାକେ ସଜେଇକିରି ରଖା ହେଇଛେ। ରାଉରକେଲାର ଯେ ଡିଜାଇନ କରୁଛେ ତାର ବୁଦ୍ଧିକେ ଦେଖ। ଆଉ ଇଟା ମଝିରେ ଗୁଟେ ଗ୍ଲୋବ ଟାଇପର ବନା ହଉଛେ। ତ କେତେ ସୁନ୍ଦର ଜାଗାକେ ସଜା ହେଇଛେ ଦେଖ। ହକି ଛକ୍ ଏ, ହକି ମ୍ୟାଚ୍ ହଉଛେ ଆଉ ହକିକେ ନି ସଜାବେ, ହକି ଛକ୍କେ ନି ସଜାବେ ତ ପସିବଲ ହି ନୁହେଁ ସେଟା। କେତେ ସୁନ୍ଦର ଲାଗୁଛେ। ଏଇନେ ଗୁଟେ ଘଣ୍ଟା ଟାଇପର ଗୁଟେ ବନା ହେଇଛେ ଦେଖ, ବହୁତ ସୁନ୍ଦର ଲାଗୁଛେ ଏ ଜାଗାଟା। କିଏ ଆସବ ବେଲେ ପକ୍କା ଏଇନେ ସେଲଫି ଉଠାବ, ଫଟୋ ଉଠେଇକିରି ଯିବ। ଆଉ କିଛି ଦୂର ଆମେ ପାର ହେମା କି ଏଇନେ ଗୁଟେ ବନା ହେଇଛେ, "My heart beats for hockey"। ବହୁତ ସୁନ୍ଦର ଲାଗୁଛେ ଏ ଜାଗାଟା ଏଇଟା। ତମେମାନେ ଭାବୁଥିବ ମୁଇଁ ରାସ୍ତାକେ ବି କାଏଁ ଦେଖଉଛେ। ଯେ ରାଉରକେଲା ଆସୁଛେ ସେ ହିଁ ଜାନବା ଏ ରାସ୍ତାର ଭ୍ୟାଲୁ କାଣା। ବାବୁ, ଡଷ୍ଟ ଦେଇକିନି ହାଲତ ଖରାପ ହେଇଯାଉଥାଏ। ହକି ଟିକେ ଗେମ୍ ହଉଛେ କହିକିରି ବହୁତ ବଢ଼ିଆ ସଜା ହଉଛେ। ଯେନ୍ ସାଇଡ୍ ସାଇଡ୍ ଆଡ଼େ ତମେ ମାନେ ଦେଖିପାରୁଛ, ଯେନ୍ ଡ୍ରଇଂ ମାନେ ଅଛେ, ଯେନ୍ ପେଣ୍ଟିଂ ମାନେ ବନା ହଉଛେ, ମୁଇଁ ସବୁଥିରେ ଭିଡିଓ ବନେଇଛେ। ଆଉ ମୁଇଁ ତମକେ ଗୁଟେ ଗୁଟେ କରିକିରି ସବୁ ଭିଡିଓ ଛାଡ଼ବି। ଇ ଚ୍ୟାନେଲ୍କେ ଶୁଭମ ହୋତା ମୁଇଁ ଏ, ମୋର୍ ଚ୍ୟାନେଲ୍କେ ତମେ ସବସ୍କ୍ରାଇବ୍ କରିଥ କି ମୁଇଁ ଆଉ ଯଦି ଭିଡିଓ ଆନବି ବୋଲେ ତମକେ ପହଲେ ନୋଟିଫିକେସନ୍ ଯିବା ଆଉ ତମେ ମୋର୍ ଭିଡିଓକେ ଦେଖିପାରବ। ଦେଖ, ଲେଖା ହେଇଛେ କେତେ ସୁନ୍ଦର, "राउरकेला में आपका स्वागत है।" ଆଉ ଏଇଟା ଇଂଲିଶ ଥି, ଓଡ଼ିଆ ଥି ଆଉ ହିନ୍ଦୀ ଥି, ତିନି ଥି ଲେଖା ହେଇଛେ। ଏଇଟା ତ ରାଉରକେଲାର ଖାସିୟତ ହେ। ଭୁଜନି ପାଖେ ଦେଖ, କାନ୍ଥି ଥି କେତେ ବଢ଼ିଆ, କେତେ ସୁନ୍ଦର ଆମର ଓଡ଼ିଶୀ ଡ୍ୟାନ୍ସର ଆର୍ଟ କରାହେଇଛେ। କୋଶଲି ଭାଇ ମାନେ ଖରାପ ନି ଭାବବ, ବାକି ସମ୍ବଲପୁରୀ ନାଚର ବି ଆଗେ ଆମେ ଭିଡିଓ ଦେଖବାର୍ ଲାଗି ପାଏମା, ଭିଡିଓ ମାନେ ପେଣ୍ଟିଂ ଦେଖବାର୍ ଲାଗି ପାଏମା। ବେଶୀ ବକୱାସ ନି କରେ, ଚଲ ଟିକେ ଫାଷ୍ଟ ଫରୱାର୍ଡ କରିକିରି ଏଖେନ୍ ମୁଇଁ ତମକେ ନେବି ହାଇଟେକ୍ ଛକ୍କେ। ଏ ହାଇଟେକ୍ ଛକ୍କେ ହାଇଟେକ୍ ଛକ୍ କାହିଁ କୁହାହେଇଛେ? ସିମ୍ପଲ୍ ସା କଥା ଭାଇ, ହାଇଟେକ୍ ମେଡିକାଲ ଅଛେ ଇନେ। ଇନେ ରାଉରକେଲାର ଫେମସ୍ ଜିନିଷ୍ ଭିତରେ ଗୁଟେ ଏ। ଆଉ ଏଖେନ୍ ତ ଇ ହାଇଟେକ୍ ମେଡିକାଲ ସାଇଡ୍ ଆଡ଼େ ଗୁଟେ ବନା ଯାଇଛେ ତ୍ରିଶକ୍ତି ଧାମ। ତ୍ରିଶକ୍ତି ଧାମ ମାନେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ନୁହଁନ୍ ସେ, ହନୁମାନ, ବିଷ୍ଣୁ ଆଉ ଶିବଙ୍କର ଏଇଟା ଗୁଟେ ମନ୍ଦିର ଲେଖେ ବନା ହେଇଛେ, ବହୁତ ବଡ଼ ଏରିଆ ନୁ ବନା ହେଇଛେ। ଏଇଟା ହଉଛେ ତ୍ରିଶକ୍ତି ଧାମ। ଦେଖ, ଉପରେ ମନ୍ଦିର ଯେନ୍ଟା ଦିଶୁଛେ। ଇ ଛକ୍ ନୁ ଯଦି ଡେବ୍ରି ଆଡ଼େ ଯିମା ବୋଲେ STI ଛକ୍ ନେ ବାହାରମା, ଯେନେ ରାଉରକେଲା ଗଭର୍ନମେଣ୍ଟ ହସ୍ପିଟାଲ ଅଛେ। ମୁଇଁ ଚାହିଁଥିଲେ ଏଇଟା ସ୍ପିଡ୍ କରି ପାରିଥିତି, ବାକି ମୁଇଁ ନି କରେ। ଆମର ହିନ୍ଦୁ ମାନଙ୍କର ଯେନ୍ ଭଗବାନ ମାନେ ଅଛନ୍, ସେମାନଙ୍କର ପେଣ୍ଟିଂ ଦେଖ, ବହୁତ ସୁନ୍ଦର ଭାବେ ଏ ଜାଗାଟା ବନା ହେଇଛେ। ମାନେ ଏ ଜାଗାନୁ ଯେତେବେଲେ ତମେ ପାସ୍ କରବ କି ନି, ମନ ଭିତରେ ଯେନ୍ ହିନ୍ଦୁତ୍ୱ ଯେନ୍ ପଲେଇ ଆଇବା କି ନି, ସେଟା ମୁଇଁ କହି ନି ପାରେ। ଆଉ ଇ ହାଇଟେକ୍ ମେଡିକାଲ ଛକ୍ ପାର୍ ହେମା କି ଆସ୍ବା ଆମର୍ ରାଉରକେଲାର ସବୁନୁ ଫେମସ୍ କାଣା? ଆମର୍ ହନୁମାନ ବାଟିକା। ଆଏଜ୍ ନୁ 10-15 ବରଷ ଆଗେନୁ ଯଦି ରାଉରକେଲାକେ କେହି ଜାନିଛନ୍ ବେଲେ କାଏଁଥିର୍ ଲାଗି ଜାନୁଥିବେ? ରାଉରକେଲାର ହନୁମାନ ବାଟିକା ଆଉ ହନୁମାନଙ୍କର ଯେନ୍ ମୂର୍ତ୍ତି ଯେନ୍ ଅଛେ, ରାଉରକେଲାର ସବୁନୁ ବଡ଼୍ ଆଉ ସାୟଦ୍ ଇ ଏରିଆର ସବୁନୁ ବଡ଼୍ ହନୁମାନ ମୂର୍ତ୍ତି ବନା ହେଇଛେ ଆମର୍ ହନୁମାନ ବାଟିକାନେ। ଜୟ ହନୁମାନ। ରାଉରକେଲାନେ ଏତ୍କି ସୁନ୍ଦର ସୁନ୍ଦର ଜାଗା ବନି ସାରିକିରି ବି ଏଖେନ୍ ବି ଯଦି ତମେ ଗୁଗଲ୍ ଥି ସର୍ଚ୍ଚ କରବ, ରାଉରକେଲାନେ ବୁଲବାର୍ ଜାଗା କାଣା ଅଛେ, ତ ସବୁନୁ ପହେଲେ ହନୁମାନ ବାଟିକା ହିଁ ଆଏସି। ଆଉ ସିଧା ଯଦି ଆମେ ଯିମା, ଆମେ ବାହାରମା ରାଉରକେଲାର ରିଙ୍ଗ ରୋଡର ମେନ୍ ପଏଣ୍ଟ, ଯେନ୍ଟା ମ୍ୟୁନିସିପାଲିଟି ଅଫିସକେ ଯିବାର୍ ଲାଗି ବି ଯେନ୍ ଛକ୍ଟା ଅଛେ, ସେଟା ଛକ୍ର ନାଁ ମୁଇଁ ବି ନି ଜାନି। ବାକି ଦେଖ, ଇ ଜାଗା ଥି ବି ଛକ୍କେ ଭଙ୍ଗା ହେଇକରି ନୂଆ ହିସାବେ ଫେର୍ ଥରେ ବନା ହଉଛେ। ଛକ୍ ନେ ଟିକେ ଡବଲ ହେଲମେଟ ଚେକିଂ ହଉଥାଏ ତ, ବେଲେ ଆମେ ଟିକେ ଅଟକି ଗଲୁ, ଏଇଟା ପଛେ ଟିକେ ଆସୁଛୁ। ଦେଖ, ଇ ଛକ୍କେ ବି ନୂଆ ବନା ହଉଛେ। ଆଉ ଦେଖ, ରାଉରକେଲା ମ୍ୟୁନିସିପାଲ କର୍ପୋରେସନ ଏତ୍କି କାମ କରୁଛେ ରାଉରକେଲାକେ ସୁନ୍ଦର ରଖବାର୍ ଲାଗି, ଆଉ ତାର୍ ହୋର୍ଡିଂକେ ଭଲ୍ ନି ରଖବା, ଏଟା ତ ହେଇ ନି ପାରେ। I love Rourkela. ଆଉ ଇ ଜାଗା ଥି ବି ଗୁଟେ ଆମର୍ ଇଣ୍ଡିଆନ ଫ୍ଲାଗ ନୁ ଷ୍ଟାର୍ଟ ହେସି ଆମର୍ ରାଉରକେଲାର ରିଙ୍ଗ ରୋଡ ସେଲ୍, ଯେନ୍ଟା ଷ୍ଟିଲ୍ ଅଥରିଟି ଇଣ୍ଡିଆନ ଲିମିଟେଡ୍ ଯେନ୍ଟା ଅଛେ, ତାମାନେ ଇ ରିଙ୍ଗ ରୋଡକେ ବନେଇଛେ। ଆଉ ରିଙ୍ଗ ରୋଡ ତ ବନେଇଛେ, ବନେଇଛେ, ଏତ୍କି ସୁନ୍ଦର ହିସାବ ଥି ତାମାନେ ରଖୁଛେ। ଦେଖ, ସେତାର ଗୁଟେ ସିମ୍ପଲ ସା ଛୋଟ ସା ଉଦାହରଣ, ଏକ୍ଜାମ୍ପଲ ଦେଖବାର୍ ଲାଗି ପାଏମା। ଦେଖ, କାଣା ୱାଟର ଟ୍ୟାଙ୍କର ଥି ପାଏନ୍ ଦିଆ ହଉଛେ ସବୁ ଗଛ୍ ମାନକର୍ ନେ। ବର୍ଷା ଉପରେ ଆମେ ନିର୍ଭର ନୁହେଁ ସେ, ଆମେ ନିଜେ ପାଏନ୍ ଦେଇକରି ନିଜର ରାଉରକେଲାକେ ସୁନ୍ଦର ରଖମା, ସେ ତାର୍ ଚେଷ୍ଟା ଥି ଲାଗିଛେ। ଇ ଛକ୍ ନୁ ଟିକେ ପାର୍ ହେବାର୍ କେ ଆଏସି ଆମର୍ ଉଦିତ ନଗର ଛକ୍। ଆର୍ ଦେଖ, ଉଦିତ ନଗର ଛକ୍ ଆମର୍ ପଲେଇ ଆଏଲା। ଟିକେ ଫାଷ୍ଟ ଫରୱାର୍ଡ କରିଦବୁ ନା, ଆରେ ତମେ ମାନେ ସମସ୍ତେ ବୋର୍ ହେଇଯିବ। ସାଇଡ୍ ଆଡ଼େ ତ ଯେନ୍ ପେଣ୍ଟିଂ ମାନେ ଅଛେ, ସେମାନଙ୍କର କଥା ତ ନି କହ। ମୁଇଁ ଭିଡ଼ିଓ ଥି ଯଦି କହବ, ମତେ 100 ଥର ତାରିଫ କର କହବ କି ନି, ମୁଇଁ 100 ଥର ଇତାର ତାରିଫ କରି ପାରବି ଆଉ ସବୁଥର ଅଲଗା ଅଲଗା ଟପିକ୍ ଥି କଥା ଲାଗି ପାରବି। ଆମେ ଆଗକେ ଟିକେ ପଲେଇ ଆଏଲା, ଆମର୍ ପଲେଇ ଆଏଲା ଏଖେନ୍ ମ୍ୟୁନିସିପାଲ ଛକ୍, କାଏଁଯେ କି ଆମର୍ ସାଇଡ୍ ଆଡ଼େ ଅଛେ ମ୍ୟୁନିସିପାଲ କଲେଜ। ଏଟାକେ ଆକ୍ଚୁଆଲି ଲେଖା ହେଇଛେ ସାରନା ଛକ୍, ବାକି ମ୍ୟୁନିସିପାଲ ଛକ୍ କହେଲେ ସମସ୍ତେ ଜାନସନ୍। ଦେଖ, ସାରନା ଛକ୍ ଥି ଯେନ୍ଟା ସେପ୍ଟା ଅଛେ, ଏଟାକେ ବି ଫେର୍ ଥରେ କଲର୍ କରାହଉଛେ। ସେ ଜାଗା ଥି ଯେନ୍ଟା ଆମେ ରାସ୍ତା ଥି ଆସ୍ଲା, ସେଟା ଅଲଗା ୱାଲ୍ ଟାଇପ୍ର ଥାଏ। ସେ ଜାଗା ଥି ଅଲଗା ପେଣ୍ଟିଂ ଥାଏ, ଇ ଜାଗା ଥି ପ୍ଲେନ୍ ୱାଲ୍ ଅଛେ, ଇ ଜାଗା ଥି ଅଲଗା ଟାଇପ୍ର ପେଣ୍ଟିଂ ମାନେ ଅଛେ। ଆଉ ସବୁ ପେଣ୍ଟିଂ ବହୁତ ସୁନ୍ଦର ଲାଗୁଛେ। ଭିଡ଼ିଓ ଥି ତ ବହୁତ କମ୍ ହିଁ ଦିଶୁଛେ। ଯଦି ହେଇପାରବା ହେଲେ ଭିଡ଼ିଓକେ ଫୁଲ୍ HD quality ଥି ଦେଖ, ତମେ ଅସଲି ତାର୍ ଭ୍ୟାଲୁଟା ହିଁ ତମେ ଜାନି ପାରବ, କେନ୍ତା ଦିଶୁଛେ ଏଇଟା କହିକିରି। 480p ଥି କାଣା ଦେଖିପାରବ ତମେ? ଦେଖ, ଏଇଟା ଗୋଟେ ନୂଆ ଛକ୍ ଗୋଟେ ପଲେଇ ଆଏଲା। ଇ ଛକ୍କେ ଯଦି ଭିତର ଆଡ଼େ ଯିମା ବେଲେ ବହୁତ ସାରା ହୋଲସେଲ୍ ମାର୍କେଟ ମାନେ ଅଛେ। ହେଁ, ଇ ଜାଗାନେ ଯାତ୍ରା ବି ବସ୍ସି, ବହୁତ ଭଲସେ ଯାତ୍ରା, ବହୁତ ବଡ଼ ଯାତ୍ରା ବସ୍ସି, ଲମ୍ବା ଟାଇମ୍ ଲାଗି ବସ୍ସି। ଦେଖ, ଏଖେନ୍ ୱାଲ୍ ଯେନ୍ ଅଛେ, ଇ ଜାଗା ଥି ପେଣ୍ଟିଂ ଅଛେ। ପଛ୍ ଆଡ଼େ ୱାଲ୍ ବି କାଏଁଯେ ଖରାପ ଦିଶବା କହିକିରି ପଛ୍ ଆଡ଼େ ୱାଲ୍ ବନେଇକରି ହେ ଜାଗା ମାନେ ବି ଫିର୍ ପେଣ୍ଟିଂ କରାହେଇଛେ। ଗାଡ଼ିକେ ଟିକେ ଦୌଡ଼େଇକରି ପଲେଇ ଆଏଲା ଆମେ ଏଖେନ୍ ଦ ଗ୍ରେଟ୍ ଲିପଷ୍ଟିକ୍ ଛକ୍କେ। ଲିପଷ୍ଟିକ୍ କଲର୍ ମାନକେ ବି ନା ସେମାନେ ପୁରା ଗ୍ଲସି ଗ୍ଲସି ବନେଇ ଦଉଛନ୍, ପୁରା ରିଏଲ୍ ଲିପଷ୍ଟିକ୍ ଲେଖେ ଦିଶୁଛେ। ରାସ୍ତାକେ ଦେଖ, ରାସ୍ତାକେ ଏନ୍ଜୟ କର। ପେଣ୍ଟିଂ ମାନେ ଦେଖ, ପେଣ୍ଟିଂ ମାନଙ୍କର ଆକ୍ଚୁଆଲି ମୁଇଁ ଭାବୁଛେଁ ଗୁଟେ ଏନ୍ତା ହିଁ ଗୁଟେ ଲଙ୍ଗ୍ ଭିଡ଼ିଓ ଗୁଟେ ଆନବି। ଗୁଟେ ନ ମୋବାଇଲ୍ ଧରିଛେଁ, ଦୁହି ସାଇଡ଼୍ କେନ୍ତା ଦେଖାବି, ହେଥିର୍ ଲାଗି ଯେତ୍କି ହେଇପାରବା ଦୁହି ସାଇଡ଼୍ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ବିଶ୍ୱାସ କର, ବହୁତ ସୁନ୍ଦର ଲାଗୁଛେ। ଇ ଯେନ୍ ଏରିଆଟା ଅଛେ ନା, ଟିକେ ସ୍ଲମ୍ ଏରିଆ, ମାନେ ଘର୍ ମାନେ ହେତ୍କି କଣ ଡେଭଲପ୍ ନୁହେଁ, ଟିକେ ମଇଲା ମୁଇଲି ହେଇକିରି ଅଛେ। ବୋଇଲେ ସେଲ୍ କାଣା କରୁଛେ କି ଗଭର୍ନମେଣ୍ଟ ଯିଏ ବି କରୁଛେ ଏଇଟା, ତାମାନେ ସେଟାକେ ଟିକେ ଲୁକେଇକିରି ରଖବାର୍ ଟାଇପ୍ର କରୁଛେ ଆଉ କାନ୍ଥି ଏଟାକେ ପେଣ୍ଟିଂ କରିଦେଇଛେ। ଯେନ୍ ଜାଗା ଥି କାନ୍ଥି ମାନେ ନିନ, ସେ ଜାଗା ଥି କାନ୍ଥି ବନେଇକିରି ସେଟାକେ ସୁନ୍ଦର ବନଉଛେ, ବାକି ସୁନ୍ଦର ପକ୍କା ବନା ହଉଛେ। ଆଉ ଏ ରୋଡ୍ ମାନେ ବି ଟିକେ ଛୋଟ ଛୋଟ ଥାଏ। ଏଇଟା ବି ଯେନ୍ ମଝିର ଫୁଟପାଥ ତ ଫୁଟପାଥ ଅଛେ, ବାକି ଯେନ୍ ଗଛ୍ ମାନେ ଲଗା ହେଇଛେ, ସେ ଜାଗାକେ ଟିକେ ଏରିଆକେ ଟିକେ କମ୍ କରିକିରି ରୋଡ୍କେ ଟିକେ ଚଉଡ଼ା ଚଉଡ଼ା ବନା ହେଇଛେ। ଯଦି ମତେ ପଚରାବ ରାଉରକେଲାର ସବୁନୁ ସୁନ୍ଦର ତତେ କେନ୍ ଜାଗା ଲାଗୁଛେ, ମୁଇଁ ଇଟାକେ କହେବି। ଇ ଜାଗାଟା ଦେଖ, I love Rourkela, I love Rourkela ସବୁଆଡ଼େ ଅଛେ। ଖକି ବନା ହେଇଛେ ଷ୍ଟିଲ୍ ଥି, I love steel city, କାହିଁକି ନା ଆମର୍ ରାଉରକେଲା ଷ୍ଟିଲ୍ ସିଟି। ବହୁତ ବଢ଼ିଆ ବନା ହେଇଛେ ନା? ଏଖେନ୍ ଆମେ ପହଞ୍ଚିଗଲା ଇଟା ଟ୍ରାଫିକ୍ ଛକ୍, ମାନେ ରେଲୱେ ଷ୍ଟେସନ୍ ଯିବାର୍କେ ରାସ୍ତା। ଟିକେ ଭିତରେ କାମ୍ ଥାଏ ମୋର୍, କାମ୍ ସାରିକିରି ମୁଇଁ ଯାଉଛେଁ ଏଖେନ୍ ବିର୍ସା ମୁଣ୍ଡା ଛକ୍ ଆଡ଼େ। ବିଶ୍ରା ଛକ୍ ନୁହେଁ ସେ, ବିର୍ସା ଛକ୍ ଏଟା। ବିଶ୍ରା ଗୁଟେ ଗାଁକେ ଯିବାର ରାସ୍ତା ଏ। ବିର୍ସା ମୁଣ୍ଡା ଅଛନ୍ କହିକି ବିର୍ସା ଛକ୍ ଏ, ହେଲା। ଦେଖ, ଇ ଜାଗାର ଆର୍ଟକେ କାବିଲେ ତାରିଫ୍ ଏ। କାଁ ହେଲେ କହ, କାନ୍ଥି ଏଟା ତ ଆଗେ ନ ଅଛେ, କାନ୍ଥିକେ ତ ଫେର୍ ଥରେ ଉପରକେ ବନେଇ ନି ପାରନ୍ ବୋଲେ କାଁ କରିଛନ୍? ସାଙ୍ଗେ ସାଙ୍ଗେ ସଲ୍ୟୁସନ୍, ଗୁଟେ ବ୍ୟାନର୍ ଟାଇପ୍ର, ମାନେ ବୋର୍ଡ଼ ଟାଇପ୍ର ବନେଇ ଦେଇଛନ୍, ହେଲା। ଆଉ ଏନ୍ତା ସେଟାକେ ପେଣ୍ଟିଂ କରାହେଇଛେ ଯେ ପୁରା ମ୍ୟାଚ୍ ଖାଏବା। ଅଛେ ନା ରାଉରକେଲାର ଡିଜାଇନର ମସ୍ତ ଆଇଡ଼ିଆ। ଦେଖୁନ୍, ଦେଖୁନ୍, ପହଞ୍ଚିଗଲା ଆମର୍ ବିର୍ସା ଛକ୍, ମାନେ ଆମର୍ ବସ୍ ଷ୍ଟାଣ୍ଡ। ବହୁତ ବେଲୁ ବକର୍ ବକର୍ କଲିନ, ବହୁତ କଥା ହେଲିନ। ଆଉ ବି ରାସ୍ତା ଦେଖାବି, ଆଉ ବି ରାଉରକେଲାକେ ବୁଲାବି। ହେଲେ ଭିଡ଼ିଓ କେନ୍ତା ଲାଗଲା ଟିକେ କମେଣ୍ଟ ଥି ବତାବ, ଆଉ ଭଲ୍ ଲାଗଲେ ଲାଇକ୍ ଟେ କରିଦବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରବ। ଭିଡ଼ିଓ ଦେଖବାର୍ ଲାଗି ଧନ୍ୟବାଦ। ରାଧେ ରାଧେ।